ହାଏ ଗାଇସ୍, ଆଉ ଗୁଟେ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ମୋର୍ ତରଫନୁ ସବକେ ନୂଆଖାଇ ଜୁହାର। ଆଏଜ୍ ହେଲା ନୂଆଖାଇ। ତ ସକାଲୁ ଗାଧି ଗୁଧି ପୁରା ଫ୍ରେଶ୍ ବି ଅଛେଁ, କାଏଁ କି ଆଏଜ୍ ନୂଆଖାଇ ଆଏ ତ। ଆଉ ସବୁ ସାମାନ ପୁରା ଯୁଗାଡ଼ କରିଦେଇଛେଁ ନୂଆ ଖାଇବାର୍ ଲାଗି। ମୋର୍ ଆଈ ବୁଢ଼ୀ ଗାଧି ଯାଇଛେ, ଆସ୍ବା ହାରି ସେ ପୂଜା ପୂଜି କରବା। ଆରେ ଖରା ବି ଦଉଛେ ଆଉ ବର୍ଷା ବି ଆସୁଛେ ମଝି ମଝିଥି। ବାଦଲ ତ ଏତେ ନି କରି, ବାକି ମଝି ମଝିଥି ବର୍ଷା ଆସୁଛେ ଆଉ ଖରା ବି ହେନ୍ତା ଦଉଛେ। ସାର୍ଟ ପ୍ୟାଣ୍ଟ ବି ଶୁଖିକି ନି ଦେବାର୍ ଭଲସେ। ଆଉ ଇଆଡ଼େ ନୂଆଖାଇ ଲାଗି କାଁ କାଁଟା ଲାଗ୍ସି ହେ ସବୁ ଯୁଗାଡ଼ ଅଛେ, ଦେଖୁଥିବ। ଆଉ ଇଦି ବି ଅଛେ ଲୋକମାନର ଘର୍ ମାନେ। ମୋର୍ ଅଜା ବୁଢ଼ା ଘରକେ ଡାକିଥିଲା, ବାକି ସେ ପୂଜା ପୂଜି କରି ସାରିଦେଲାନ, ଦେଖୁଥିବ, ସବୁ ସରେଇ ଦେଲାନ, ପୂଜା ପୂଜି କରି ସାରିଦେଲା। ମୋକେ କାଏଲ୍ ନ କହିଥିଲା ସକାଲୁ ଆସ୍ବୁ, ମୋର୍ ରୁଷ ଖାଇବାର ଅଛି କହିଥିଲା, ବାକି ଲେଟ୍ ଥି ଆସ୍ଲି ତ ସବୁ ପୂଜା ପୂଜି ସାରିଦେଲା। ଚଲ ଦେଖୁଁ କେନ୍ତା କେନ୍ତା ପୂଜା କରିଛି। ଦେଖୁଥିବ, ସବୁ ପୂଜା ପୂଜି କରି ସାରି ଦେଇଛି। ଇଆଡ଼େ ନଡ଼ିଆ ଅଛି, ଆଉ ଯେନ୍ଟା ପୂଜା ଥି କାଁ କାଁଟା ଦେଇକି ଲାଗ୍ସି, ହେ ସବୁ ଦିଆ ହେଇଛେ। ଆଉ ଯେ କୁକୁରା ଗୁଟେ ମରା ହେଇଛେ, ଆଉ ଗଡୁ ପାଏନ୍ କାଁ କାଁଟା ଦିଆ ଅଛେ, ଯେନ୍ଟା ଲାଗ୍ସି ଏଗୁରା। ଆଉ ଘରର ଏନ୍ତା ସାଇଡ୍ ସାଇଡ୍ ଯେନ୍ତା ବି ଏନ୍ତା ଛିଟକେକେ ଲାଗ୍ସି, ଏଗୁରା ଛିଟକା ହେଇଛେ। ଆଉ ମୋର୍ ଆଈ ବୁଢ଼ୀ ହିନେ କୁସ୍ନା ପିରୁଛେ, ଦେଖୁଥିବ। ଆଉ ଇଦି ଅଛି କୁଲାଥି ସାମାନ, ଯେନ୍ ଯେନ୍ଟା ପୂଜା ସାମାନ ରହେ। ଆମର ଅଜା ବୁଢ଼ା ଏଖନ୍ ପୂଜା ପୂଜି କରଲା ବାଦେ ଉଷୁ ଖାଉଛେ। ଆଉ ନୂଆଖାଇ ଥି ଇ ସବୁ ନିୟମ ଏ, ହଲ୍, ନଙ୍ଗଲ, ଗଇଁତି, କୁଏଡ଼, ରଫା ଯେତେ ବି ଥିବା ସବୁକେ ବାହାରେ ରଖିକରା ଏନ୍ତା ଛିଟକେକେ ଲାଗ୍ସି। ଆଉ ଇଆଡ଼େ ଅଛେ ଗୁଟେ, ଯେନ୍ଟା କି ପାସର୍ ଗୁଡ଼ା ଥି ସର୍ବେନା ଡାଲ୍ ଆଉ ଏନ୍ତା ଧୂପ୍ ଚଉଲ୍ ଏ ସବୁ ଦେଇକି ଲାଗ୍ସି। ତ ଚାଲ। ଘର୍ ତ ପହଞ୍ଚି ଗଲି। ମୋର୍ ଘର୍ ବଞ୍ଜା କେନ୍ତା ଦେଖୁଛି, ମିନି ଲଗେ। ଆମର୍ ଛୋଟ ବନା କେନ୍ତା ଘେସରୁଛେ ଦେଖ। ବାବୁ, ଦେଖ କେନ୍ତା ଅଛି। ବାବୁ, କାଁ ହଉଛୁ? ଏ, ବଦମାସ। କାଁ ଘେସରୁଛେ? ଆଉ ଇଆଡ଼େ ଦେଖୁଛ, ମୋର୍ ବଡ଼ ଭଞ୍ଜା ସିଂନୁ ଏ, ବଟମ୍ ବି ନି ଲଗେ। କହିଲି କେନ୍ତା ହଉଛି ଦୁଇଟା ଦେଖୁଛ, ଦାଦା ଭାଇ, ତାର୍ ମା'ରେ ଗାଧେଇଛି। ଘରେ ବୋର୍ ଲାଗୁଥିଲା ତ କୁଆଡ଼େ ପଲେଇ ଆଉଛେଁ ମୁଇଁ। ଘରେ ବି କେତେ ଥିବ, ବୋର୍ ଲାଗିଯାଉଛି ସେଥିପାଇଁ। ଆଉ ଇଆଡ଼େ ଭିଡ଼ିଓ ବି ଏଡିଟିଂ କରବାର ଅଛି, ତ ଇଆଡ଼େ ଶାନ୍ତି ଥିସି ଏখানে, ସିଡ଼ି ପଲେଇ ଆଇଲି। ଆଉ ହେନେ ଥିବ ବୋଇଲେ ତ ମୋର୍ ଭଞ୍ଜା ଘର ଅଛି, ଚାରିଆଡ଼େ କେଚେୟାର, ଆଉ ଘରର ଲୋକ୍ ବି ଏନ୍ତା ଥିସନ୍। ଇଦି ଆଏସି ଆଉ ଏକଲା ବି ଥିବ ବୋଇଲେ ଭଲ୍ ଲାଗେ। ଇ କୁଆଁ ଆଡ଼େ କେତେ ଶାନ୍ତି ଦେଖୁଛ, ଚୁରେ ମନେ ଦେଖିଲା ଆବାଜ ଆଉଛେ, ନି ହେଲେ କାହାରି ଆବାଜ ନି ଆସେ। ଆଉ ଗାଁ ଟିକେ ହେଦି ଖୁବ୍ ଦୂର୍ ଟିକେ ପଡ଼ୁଛି ନି, ହେଥିପାଇଁ ଇଦି କେହି ନି ଆସତ୍। ଆଉ ଲୋକ୍ ଆସ୍ଲେ ଏକଲା କୁଆଁ ଥି ଗାଧିକେ ଆସତ୍, ନି ହେଲେ ନି ଆସତ୍। ଆଉ ଇଦିର୍ ଲୋକ୍ ଯେ ଯେନ୍ତା ଆସତ୍ ଇଦି ଗାଧି କାନି, ନି ହେଲେ ତ ସବୁ ସରକାରୀ ବନ୍ଧ ଆଡ଼େ ଯାସତ୍ ଗାଧି କାନି। ତ ଚାଲ ଇନେ ବସୁଁ ଆଉ ଏଡିଟିଂ କରୁଁ ଭିଡ଼ିଓ କି। ଗାଇସ୍, ମୁଇଁ ଇନେ ବସିଥିଲି, ବାକି ହେଆଡ଼ୁ ପୁରା ବର୍ଷା ବହୁତ ସ୍ପିଡ୍ ଆଉଛେ ଦେଖ, ଆବାଜ ଟିକେ ଟିକେ ଶୁନୁଥିବ। ପହଞ୍ଚଲା, ପହଞ୍ଚଲା, ଇ ତ ମୋର୍ ଘର୍ ଯିବାର୍ କେ ଭିଞ୍ଜି ଯିବି କେନ୍ତା କି ଜାନ୍। ଆସ୍ଲା, କେତେ ସ୍ପିଡ୍ ସାଉଣ୍ଡ ହଉଛେ ଦେଖ। କୁଆଁ ଥି ଜନା ପଡୁଥିବା ଦେଖ କେତେ ସ୍ପିଡ୍ ଆଉଛେ ପାଏନ୍। ମୁଇଁ ଗଛ୍ ବୁନ୍ଦେ ଖଡ଼ା ହେଇଛେଁ। ବତକତେ ଗଲେ ବି ତ ଭିଞ୍ଜି ଯିବି, ତ ନି ଯିବାର୍, ଇନେ ଗଛ୍ ବୁନ୍ଦେ ଖଡ଼ା ହେଇଛେଁ। ଆର୍ ଲାଇଟିଂ କରତା ହେଲେ ପଲେଇ ଯିତି, ବାକି ଲାଇଟିଂ ନି କରବାର୍, ବର୍ଷା ଏକଲା ଆଉଛେ। ଆମର୍ ଘରର୍ ପୂଜା ବି ସରିଗଲା, ମୋର୍ ଆଈ ବୁଢ଼ୀ ପୂଜା କରି ସାରିଲା। ଆଉ ବାହାରେ ବସିକି ଦେଖୁଛ କେନ୍ତା ଜମିଛେ ମାକର୍ ଲେଖି। ଆଉ ମୋର୍ ଭଞ୍ଜା ଦେଖୁଥିବ ଏଖନ୍ ଶୀଘ୍ର ଉଠଲା ତ ପାଖରି ହେଇଛେ, ତଲେ ଖେଲବାର୍ ନି। ଠିକ୍ ଖାଇବାର୍ ପିଇବାର୍ ଟାଇମ୍ ଥି ଦେଖୁଛ ବର୍ଷା ଝୁରା ପାଏନ୍ କରୁଛେ। ଆଉ ବର୍ଷା ବି ଆସୁଛେ ଟିକେ ଟିକେ, ଜନା ବି ପଡୁଥିବା, ବାକି ଆସୁଛେ ଟିକେ ଟିକେ, ଏନ୍ତା ବେଶୀ ନି ଆସବା, ଟିକେ ଟିକେ। ଦେଖୁଛ କେନ୍ ପ୍ରକାର ମୌସମ କରିଛେ ଯେ ଏଖନ୍ ବର୍ଷା ଆସବା ଲେଖେ ଲାଗୁଛେ। ହେ ସାଇଡ୍ ତ ଆସୁଛେ ଲେଖେ ଲାଗୁଛେ, ସାଇଡ୍ ଟା। ଆଉ ଲାଇନ୍ ବି ଭାଗିଦେଲା, ଏଖନ୍ ରନ୍ଧା ବଢ଼ା ବି ଅଧା ଅଛେ ନ ଆମର୍ଟା। ଲୋକ୍ ମାନର୍ଟା ଯେ ସକାଲୁ କରୁଥିଲେ ସେମାନର୍ଟା ସରିଗଲାନ, ଆମର୍ଟା ତ ନିହାତି। ଆଉ ମୋର୍ ଭଞ୍ଜାକେ ମତେ ଧରି ଉତରବାର୍ ବି ନି ତଲେ, ତଲେ ଉତରାଲେ କାନ୍ଦୁଛେ ନି ବାବୁ। ବାବୁ। ହସି ଦେ ବାବୁ, ହସି ଦେ। ନି ହସେ ଏଖନ୍, ଉଠିକି ଶୋଇଗଲା। ତ ମୋର୍ ଭଞ୍ଜାକେ ମୋର୍ ଦିଦି ନେଇଗଲା, ବର୍ଷା ଏଖନ୍ କମ୍ କମ୍ ଆସୁଛେ ବୋଇଲେ ନ ଯାଉଁ, ମୋର୍ ଦାଦା ଘର୍ ଡାକିଛନ୍। କାଣା ଡାକିଛେ, ଯାଇ ଆସୁଁ, କାଣା ହଉଛେ। ଦାଦା ବୁଢ଼ା ଘରକେ ଆଇଛେଁ, ଇଟା ପ୍ରସାଦ ଦିଛେ, ଖାଉଛେଁ, ଦେଖୁଥିବ। ଆର୍ ଲାଇନ୍ ବି ନି ନା, ନି ଦିଶୁଥିବା। ପ୍ରସାଦ ମିଲିଛେ, ପିଠା ଆଉ ଅଧା ଖାଇସାରିଲିନ। ମୋର୍ ଆଇ ବୁଢ଼ୀ କେନ୍ତା ହସୁଛେ ଦେଖୁଛ। ଦାଦା ବୁଢ଼ା ଘରନୁ ପଲେଇ ଆଉଛେଁ ଇଟା, ଆଉ ଏଖନ୍ ଭିଡିଓ ବି ଅପଲୋଡ କରବାର୍ ଅଛି। ବାଇକ୍ ଭରି ପୁରା ଯିମା ତେଲିଜୁଡ଼ା ଆଡ଼େ। ଆଉ ଇଟା ନେଟୱାର୍କ ବି ଭଲ୍ ନି ଆସେ, ହେଥିଲାଗି ହେଲ୍ପ ଲାଗ୍ବା। ତ ଚାଲ ବାଇକ୍ କେ। ତେଲିଜୁଡ଼ା ହେଇକରି ଆସୁଥିଲୁ, ବାକି ହେନେ ବିସର୍ଜନ ହଉଥିଲା ଗଣେଶ ପୂଜାର, ତ ହୋଲି ଲଗେଇଛେ ଦେଖୁଥିବ। ଆଉ ସାର୍ଟ ରାତି ବି ଲାଗିଛେ, ତ ଚାଲ ଜୋର୍ ନେ ଧୁଇ ହେଇଯିମା, କାଏଁଯେ ଭଲ୍ ନି ଲାଗ୍ବା ଟିକେ। ନାଚିଥିଲେ ଭଲ୍ ଲାଗିଥିତା, ବାକି ଆମେ ତ ନି ନାଚି, ହେନ୍ତା ନେ ପଲେଇ ଆଇଛୁଁ। ମୋର୍ ସାଙ୍ଗକେ ବି ମଖେଇ ଦେଲେ, ମୋର୍ ଭଞ୍ଜାକେ ବି ମଖେଇ ଦେଲେ। ଚାଲ ଜୋର୍ ନେ ଧୁଇ ହେମା। ଜୋର୍ ନେ ଧୁଇ ହେଲୁଁ, ଫିର୍ ବି କଲର୍ ଟା ପୁରା ନି ଛାଡ଼ବାର୍, ସାବୁନ୍ ଲଗାଲେ ଛାଡ଼ବାର୍ ଲେଖେ ଲାଗୁଛେ। ତ ଫିର୍ ବି ଚଲବା, ଟିକେ ଟିକେ ଅଛେ ନ ହେନ୍ତା। ଆଉ ସାର୍ଟ ରାତି ତ ଲାଗିଛେ ଯେ ଥାଉ ହେନ୍ତା। ଟିକେ କାହିଁ ଥିଲେ ତ ଜାନବେ କି ଘରର୍ ଲୋକ୍ କାଣା ମାଖିଛୁ କହିକିରା। ଆଉ ମୋର୍ ସାଙ୍ଗ ତ ରଗଡ଼ି ରଗଡ଼ି ଧୁଇ ହଉଛେ। ଏଟା ଜୋର୍ ଥି ବେଶୀ ପାଏନ୍ ନି ନା, ହେନ୍ତା ଭରିଛେ, ଯେତେ ଛେକବାର୍ କଥା ଅଛେ। ଘର୍ ଆସବାର୍ କେ ଆମକେ ଅନ୍ଧାର୍ ହେଇଗଲା, ତ ବାଇକ୍ କେ ରଖିଦେଲି। ମୋର୍ ସାଙ୍ଗ ଭାଗଲା, ଆଉ ମୋର୍ ଭଞ୍ଜା ଘରେ ଅଛି। ତ ଭିଡିଓଟା ଆଜି ଲାଗି ଏତ୍କି ହିଁ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। Bye bye.